ଇ 2020ରେ କାଣା ହଉଛେ ଯେ ଭାଇ, ମୁଇଁ ବି ଜାନି ନି ପାରବାର୍। ତ ଟିକଟକର ମାନେ ଗୋଏଲ ଲାଗୁଛତ୍ ୟୁଟ୍ୟୁବର ମାନକର ସାଙ୍ଗେ, ତାର୍ ପରେ କରୋନା ଭାଇରସ ବି ଆସିଗଲା ନା, ତାର୍ ପରେ ଏକ୍ସିଡେଣ୍ଟ ହଉଛେ। ଆର୍ ଇଟା ତ ଗ୍ରୀଷ୍ମ ଋତୁ ହେ କି ବର୍ଷା ଋତୁ ହେ ଯେ ମୁଇଁ ବି ଜାନି ନି ପାରବାର୍। କେତେବେଲେ ବର୍ଷା ଠକି ଦଉଛେ ତ କେତେବେଲେ ଖରା ଚିରଚିରେ ଦଉଛେ, ତ ଝାଲମୁଡ଼ି ଗହଦି ଯାଉଛେ ଇଆଜ୍ ପୁରାପୁରି, ଯେନ୍ଟା କି ଖରା ଖୁବ୍ କରୁଛେ। ଫ୍ରେଣ୍ଡସ୍, ତ ଆଜିର ଭିଡିଓନେ ମୁଇଁ ଆପଣମାନକେ କହେମି ଯେ ଟିକଟକ୍ ସବକର୍ନୁ ବଢ଼ିଆ ହେ କି ୟୁଟ୍ୟୁବ୍ ସବକର୍ନୁ ବଢ଼ିଆ ହେ, ଟିକଟକ୍ ଦ୍ୱାରା କେନ୍ଟା ଲାଭ ମିଲସି, ୟୁଟ୍ୟୁବ୍ ଦ୍ୱାରା କାଣା ଲାଭ ମିଲସି, ଟିକଟକ୍ରେ ଆମେ କେନ୍ତା ହେସୁଁ, କାଣା ଫାଇଦା ମିଲସି, ଆଉ ୟୁଟ୍ୟୁବ୍ରେ କାଣା ଫାଇଦା ମିଲସି, ଟିକଟକ୍ ଭିଡିଓ ବନାବାର କଥା କି ୟୁଟ୍ୟୁବ୍ ଭିଡିଓ ବନାବାର କଥା। ତମର ଇଚ୍ଛା, ଯେନ୍ଟା ବନାବାର କଥା ସେଟା ଭାବି ନେବ। ମୁଇଁ ପହେଲା ଭିଡିଓଟା ତ କହିଦେସି। ତ ଫ୍ରେଣ୍ଡସ୍, ତମେ ଭାବୁଥିବ ଇ ଶଲା ଗୁଟେ କେନ ଗୁଟେ ଆସ୍ଲା ଆର୍ ଇଲେ କଲ୍ କଲ୍ ହଉଛେ। ତ ମୁଇଁ କାହାର ଶଲା ସୁଲି ନାଇଁ ସେ ଭାଇ, ମୁଇଁ ହଉଛେଁ ପ୍ରକାଶ, ଆଉ ତମେ ମାନେ ଦେଖୁଛ ଷ୍ଟଡି ଟେକ୍ ଓଡ଼ିଆ। ତ ଭାବୁଥିବ ଶଲା କାଣା ଖୋଲିଛେ, ଷ୍ଟଡି ଟେକ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେ, ଆଉ ଆସିଛେ ଲଗେ ରୋଷ୍ଟିଂ କରିକି, ଫୋଷ୍ଟିଂ କରିକି ଏମିତି କଥା କହି। ତ ଇ ଚ୍ୟାନେଲ୍ର ନାଁ ବି ଚେଞ୍ଜ ହେଇଯିବା, କେଁ ଚିନ୍ତା କରୁଛ? ଆର୍ ଭାବୁଥିବ ଯେ ଚ୍ୟାନେଲ୍ର ନାଁ ପହେଲା ଚେଞ୍ଜ କରବି, ମୁଇଁ ନାଇଁ କରେଁ, ମୋର୍ ଇଚ୍ଛା। ତ ଫ୍ରେଣ୍ଡସ୍, ଏବେ ଜାନମା ଟିକଟକ୍ ବଢ଼ିଆ ହେ କି ୟୁଟ୍ୟୁବ୍ ବଢ଼ିଆ ହେ। ବୁଆ, ଗହଦି ଗଲା ନା ହୋ। ତ ଫ୍ରେଣ୍ଡସ୍, ଏବେ ଜାନମା ଟିକଟକ୍ ବଢ଼ିଆ ହେ କି ୟୁଟ୍ୟୁବ୍ ବଢ଼ିଆ ହେ। ପହେଲା କଥା ତ ଟିକଟକ୍। ଟିକଟକ୍ ତ ଫ୍ରେଣ୍ଡସ୍, ମୁଇଁ କହି ଦଉଛେଁ, ଟିକଟକ୍ ଗୁଟେ ହଉଛେ ଏନ୍ତି ଚାଇନିଜ୍ ଆପ୍, ଯେନ୍ଟା କି ପ୍ଲେ ଷ୍ଟୋରରେ କମ୍ ଦିନ ଭିତରେ ନେ ସବକର୍ନୁ ଖୁବ୍ ଡାଉନଲୋଡ୍ କରିଥିବା ଆପ୍, ଯେନ୍ଟା କି ସବକର୍ନୁ ଖୁବ୍ ଡାଉନଲୋଡ୍ କରିଥିବା ଆପ୍, ଯେନ୍ଟା କି ବର୍ତ୍ତମାନ ଏବେ ଜାନିଥିବେ ଯେ କରୋନା ଭାଇରସ ଗୁଟେ ଏନ୍ତି ଭାଇରସ ହେ ଯେ କମ୍ ଦିନେ ନେ ସବୁ ୱାର୍ଲଡକେ ବ୍ୟାପି ଯାଇଥିବା ଗୁଟେ ଭାଇରସ, ଆରୁ ସବକର୍ନୁ ଖୁବ୍ ଲୋକ୍ ମାରୁଥିବା ଭାଇରସ ପାଲଟି ଯାଇଛେ। ସେନ୍ତି ଟିକଟକ୍ ଗୁଟେ ବି ଏନ୍ତି ଗୁଟେ ଆପ୍ ବାହାରି ଯାଇଛେ ଯେ ସବକର୍ ମୋବାଇଲନେ କମ୍ ଦିନ ଭିତରେ ଡାଉନଲୋଡ୍ ହେଇଥିବା ଆପ୍ ହେଇଛେ, ଆର୍ ସେଟା ବି ଲୋକ୍ ମାନକେ ଆସ୍ତେ ଆସ୍ତେ ତାକର୍ ବୁଦ୍ଧି ଦିମାଗକେ ଭସାବା କାଜେ ବା ଖରାପ କରବା କାଜେ ଇ ଟିକଟକ୍ ଆପଟା ବି ତାର୍ ଗୁଟେ ଚମଚା ଚାଲିଛେ। ଆର୍ ଇଥିରେ କାହାର ବେନିଫିଟ୍ ହଉଛେ? ଇଥିରେ ବେନିଫିଟ୍ ହଉଛେ ଚାଇନା, ଯେନେ କି ବନେଇଛେ ଭାଇରସ କାଣା, କରୋନା। Yes, corona. ଫ୍ରେଣ୍ଡସ୍, ତ ଏବେ ଜାନମା ଆମେ ଟିକଟକ୍ର ବେନିଫିଟ୍। ତ ଫ୍ରେଣ୍ଡସ୍, ମୁଇଁ ପହେଲା କହି ଦଉଛେଁ, ତ ଯେନ୍ତା କରୋନା ଭାଇରସ ନେ ବ୍ୟାପଲା କେ କମ୍ ଦିନେ ନେ ପୁରାପୁରି ସବୁଆଡ଼େ, ସେନ୍ତି ଇ ଟିକଟକ୍ ବି ସବକର୍ ମୋବାଇଲ ନେ କମ୍ ଦିନେ ନେ ବ୍ୟାପି ଯାଇଛେ। ଆର୍ ଇଟାକେ ତ ପହେଲା ଇ ଆପକେ କେନ୍ ମାନେ ଖୁବ୍ କରି ଡାଉନଲୋଡ୍ କରିଛନ୍ ବେଲେ ସ୍କୁଲ କଲେଜ ପଢ଼ବା ପିଲା ଛୁଆମାନେ। ତ ଦେଖିଥିବ, କିଛି ଦିନ ତଲେ ନେ ସ୍କୁଲ କଲେଜର ପିଲା ଛୁଆମାନେ ଯେତେବେଲେ ବି ଯିବେ, ଟିକଟକ୍ ଭିଡିଓ ବନାବେ, ଟିକଟକ୍ ଭିଡିଓ ବନାବେ, ଟିକଟକ୍ ଭିଡିଓ ବନାବେ। ତାରପରେ କେନ୍ ମାନେ ଡାଉନଲୋଡ୍ କରିଛନ୍? ଫାଲତୁ ଆଲତୁ ପିଲାମାନେ, ଯେନ୍ ମାନେ କି ଟୁକିଲ ପଟା, ଝିଅ, ଟୁକିଲ ଚକର, ପିଲା ଚକର, ଇ ମାନେ ଯେନ୍ ମାନେ ନି ଅଛନ୍ କେଁ, ସେମାନେ ବହୁତ କରି ଡାଉନଲୋଡ୍ କରିଛନ୍। ଆର୍ ଥାର୍ଡ ନେ କେନ୍ ମାନେ ଡାଉନଲୋଡ୍ କରିଛନ୍? ଯେନ୍ ମାନେ ଅନ୍ୟ ଅନ୍ୟ ରାଜ୍ୟ କାମ କରି ଯାଇଛନ୍, ଏବେ ଯେନ୍ ମାନେ ନି ଫିରବେ କେଁ, ସେମାନେ ଡାଉନଲୋଡ୍ କରିଛନ୍। ସେମାନେ କାମ କରବାର ପୁସ୍ତି କାମ କରି ସାରଲା ପରେ ଆସିକରି ସେମାନେ ତାକର୍ ଏଥିନେ ସେ ଭିଡିଓ ମାନେ ଦେଖି ଦେଖି କରି ଟାଇମ୍ ୱେଷ୍ଟ କରୁଥିଲେ। ଆଉ ଫ୍ରେଣ୍ଡସ୍, ମଜା ନଉଥିଲେ, ଏନ୍ଜୟ କରୁଥିଲେ, ଟାଇମ୍ ୱେଷ୍ଟ ନି କରିଥିଲେ। ତ ଫ୍ରେଣ୍ଡସ୍, ଏବେ ଜାନମା କେନ୍ ମାନେ ଡାଉନଲୋଡ୍ କଲେ। ତ ଫ୍ରେଣ୍ଡସ୍, ଇ ଟିକଟକ୍ ନେ କାଣା ବେନିଫିଟ୍ ହେଇଥିସି? ତ ଫ୍ରେଣ୍ଡସ୍, ଇଠାନେ ମୁଇଁ ଗୁଟେ ସବକର୍ନୁ ଫେମସ୍ ଟିକଟକର, ଯେନ୍ଟା କି ଖୁବ୍ ତାର୍ ମିଲିୟନ୍ ଅଛତ୍, ତ ତାର୍ ଫଲୋଅର୍ସ, ତାର୍ କଥା କହି ଦଉଛେଁ। ତ ମୁଇଁ ତ ଖୁବ୍ ନି ଜାନେ କେନ୍ କେନ୍ ଟିକଟକର ଅଛତ୍ ଯେ। ପହେଲା ଗୁଟେ ଅଛେ ରିୟାଜ। ରିୟାଜକେ କେନ୍ତା କରି ପଏସା କମାସି ଟିକଟକ୍ ନେ? ଫ୍ରେଣ୍ଡସ୍, ତ ରିୟାଜ କେନ୍ତା କରି ପଏସା କମାସି? ତ ତାର୍ ଖୁବ୍ ଖୁବ୍ ଫଲୋଅର୍ସ ହେଇଯାଇଛନ୍। ଆର୍ ତାଇ କାଣା କରସନ୍, କେତେ କେତେବେଲେ ଗୁଟେ ଗୁଟେ ବ୍ରାଣ୍ଡ, ଯେନ୍ତା କି ମନେ କର ଇ ଡେଲ୍ ଲ୍ୟାପଟପ୍ର, ଇ HP ଲ୍ୟାପଟପ୍ର ମାଲିକ୍ ଆସ୍ଲା, ତାଇ କହେଲା, ଯେନ୍ତା କମ୍ପାନୀର ମେମ୍ବର୍ସ ମାନେ ଆସିକରି କହେଲେ ଯେ ରିୟାଜ ରେ ବାବୁ, ରିୟାଜ ବାବୁ, ତୁଇ କାଣା କରବୁ କି ଆମର୍ ଇ HP କମ୍ପ୍ୟୁଟରର ଗୁଟେ 30 ସେକେଣ୍ଡର ଗୁଟେ ଛୋଟିଆ ଆଡଭର୍ଟାଇଜ୍ ଗୁଟେ ତୋର୍ ଟିକଟକ୍ ନେ ଛାଡ଼ି ଦେବୁ, ଯେନ୍ଟା କି ତୋର୍ଟା 5-6 ମିଲିୟନ୍ ଭ୍ୟୁ ଯାଉଛତ୍, ସେଥିର୍ନୁ କମ୍ ସେ କମ୍ ନି ହେଲେ ବି ଯେନ୍ଟା କି 1 ଲାଖ 2 ଲାଖ ଲୋକ୍ ଘିନଲେ ବି ଆମକେ ଫାଇଦା ହେବା ବୋଲିକରି କହେଲେ। ଆର୍ ତାକେ ଦେଇଦେଲେ ପଏସା, ଯେନ୍ଟା କି ଲାଖେ କି 2-3 ଲାଖ ଟଙ୍କା ଦେଇଦେଲେ। ସେ ହଁ ବଏଲା, ଖୁସ୍ ହେଇଗଲା, ଆଉ ସେଟାକେ ଦେଖେଇଦେଲା। ତ ତାକେ ମିଲିଗଲା ସ୍ପନ୍ସରସିପ୍। ଆଉ ତମେ କାଣା କଲ? ଭିଡିଓ ଦେଖଲ ଆରୁ ଲାଇକ୍, ଲାଇକ୍, ଲାଇକ୍ ଠୁକଲ। ତ କାହାର ଲାଭ ହେଲା ଏଠାନେ? ତ ଏକ ତ ରିୟାଜର ଲାଭ ହେଲା, ଦୁଇନେ କାହାର ଲାଭ ହେଲା? ଯେନ୍ HP company, ସେ ଯେନ୍ତା ବି HP computer ବନେଇଥଉ, ସେଥିରେ କାଣା ଫିଚର୍ ଅଛେ, କାଣା ସବୁ ରହିଛେ, ତାର୍ ସ୍ପେସିଫିକେସନ୍ କାଣା, 30 ସେକେଣ୍ଡରେ କାଣା ବତାବା, ତମେ ବି ଭାବ। ତାରପରେ ସବକର୍ନୁ କାହାକେ ଖୁବ୍ ଲାଭ ହେଲା? ତମେ ଲାଇକ୍ କଲ ଆର୍ କାହାର ଭିଡିଓ ଖୁବ୍ ଦେଖଲ? ରିୟାଜର। ତ କେନ୍ ଆପ୍ରେ ଦେଖଲ? ଟିକଟକ୍ ନେ। ଟିକଟକ୍ ଆପ୍ କେନ୍ତିର୍ ହେ? ଚାଇନାର ହେ। କାହାର ଲଗେ ପଏସା ଗଲା? ଚାଇନା ଲଗେ ଗଲା। ତମକେ ଗୁଟେ ଆଦେ ପଏସା ଦେଲା କେଁ? ତାର୍ ଭିଡିଓକେ ଲାଇକ୍ କଲ ଯେ ତମକେ କାଣା ମିଲଲା କେଁ? ନି ମିଲିର୍। ତ ଫ୍ରେଣ୍ଡସ୍, ଇଠାନେ ତମକେ କାଣା ମିଲଲା? ବାବାଜୀ କା ଥୁଲ୍ଲୁ। ୟେସ୍, ବାବାଜୀ କା ଥୁଲ୍ଲୁ। ଦେନ୍ ଫ୍ରେଣ୍ଡସ୍, ଏବେ କଥା ହେମା ଯେ ଇ ଟିକଟକ୍ରେ ତମକୁ କିଛିଟା ନି ମିଲି। ତାରପରେ ରିୟାଜକେ ଦେଖଲ, ଓ ବୁଆ, ରିୟାଜ ବଢ଼ିଆ ଭିଡିଓ ବନଉଛେ। So I will also make video in TikTok ବେଲ। ଆର୍ କିଣି ଆନଲ ଗୁଟେ ଟ୍ରାଇପୋଡ୍, କିଣି ଆନଲ ଗୁଟେ 15,000 ଟଙ୍କିଆ ମୋବାଇଲ ବ୍ଲର୍ ହଉଥିବାଟା ରିଏଲମି X2 କି କେନା ଗୋଟେ ନିଜର କେକେଟା ବିକି ବୁକା କରିବି, ନିଜର ବୁଆ ମା'କେ ହଇରାଣ କରି କରିବି, ଯେନ୍ଟା କି ଘିନି ମଙ୍ଗାଲ। ଆର୍ ଧନୀ ଘର୍ ପିଲା ଛୁଆମାନେ ତ ସେମାନେ ଉଡ଼ାବେ ବଲନୁ, ସେମାନେ କାଣା ବୁଝବେ ପଏସାର ମହତ୍ୱ? ନି ବୁଝତ ସେମାନେ। ସେମାନେ ଛନେକେ ପଏସା ଫିକିଦେଲେ ଛନେକେ ପଏସା ଆସିଗଲା, ସେନ୍ତି ତାଙ୍କର୍ ବିଜନେସ୍ ଥିସି। ତ ଫ୍ରେଣ୍ଡସ୍, ପହେଲା କଥାଟା ତ ଦେଖ, ଆମକେ କିଛିଟା ଲାଭ ନି ମିଲିର୍। ଆଉ ଏବେ ସେକେଣ୍ଡ କଥାଟା ଜାନମା, ଇ ଟିକଟକ୍ ଆମର୍ କେନ୍ତା କରି ଟାଇମ୍ ୱେଷ୍ଟ କରୁଛେ ବା ବରବାଦ କରୁଛେ। ଫ୍ରେଣ୍ଡସ୍, ତ ଯଦି କଥା ହେମା, ତ ଇ ଟିକଟକ୍ ଆମର୍ ବହୁତ ସମୟ, ବହୁତ ସମୟକୁ ବି ବରବାଦ କରୁଛେ। ଆମେ ଗୁଟେ ଟିକଟକ୍ ଭିଡ଼ିଓ ବନେଇ ଯାଉଛୁଁ, ସେଥିରେ ଗଲା ଟାଇମ୍, ମେକଅପ୍ ହଉଛୁଁ, ସେଥିରେ ଗଲା ଆମର୍ ଟାଇମ୍, ମେକଅପ୍ ସାମାନ ଆନୁଛୁଁ, ମେକଅପ୍ ବାଲାକେ ଲାଭ, ରୋଡ ତରା ତରା 500, 200, 300 ଟଙ୍କିଆ ପ୍ୟାଣ୍ଟ ସାର୍ଟ ବଦଲେ ବିକୁଛତ୍, ସେମାନେ ଲଗ୍ ଗୁଟେ ଗୁଟେ କରି ଯେନ୍ ପଏସା ଘରେ ଥିବା, ସେଟାକେ ଆନିକରି ଆମେ ସବୁ କିଣିକରି ସରେଇ ଦେମୁ। ସେଥିରେ ଆମର୍ କାଣା କ୍ଷତି ହଉଛେ? ସେମାନକର୍ ଲାଭ ହଉଛେ। ତାର୍ ପରେ ଫ୍ରେଣ୍ଡସ୍, ତମେ ଭାବୁଥିବ ଯେ ମୁଇଁ ରେ ବାବୁ, ମୁଇଁ ଟିକଟକ୍‌କେ ପଏସା କମାବାକେ ଯେ ନି ଆସବାର୍, ମୁଇଁ ଫେମ୍ ପାବାକେ ଯେ ଆସିଛେଁ, ଟିକଟକ୍‌ରେ ଲାଇକ୍ ପାବାକେ ଯେ ଆସିଛେଁ, ଲାଇକ୍ ପାବାକେ ଯେ ଆସିଛେଁ। ବାବୁ, ନାନୀମାନେ, ତମେ ଯେନ୍ ରକମ୍ ନି କରୁଛ କେଁ, ଯେନ୍ଟାକି 21-22 ବର୍ଷ ହଉ, ପଏସାର ମହତ୍ୱ କାଣା ହେ, ପଏସା କମାବାକେ ଇଚ୍ଛା ଲାଗ୍ସି କି ନି ଲାଗେ ଯେ ବୁଝି ପାରବ। ଇଟା ମା ବୁଆର ପଏସାକେ ସ୍କୁଲ କଲେଜ ନେ ପାଠ ପଢୁଛେ ଯେ ସର୍ଦା ବେଡ଼ା ହେଉଛ। ତ ଫ୍ରେଣ୍ଡସ୍, ଇ ଲଗେ ଏତ୍କି, ଇତାର ଏତ୍କି କ୍ଷତି ହଉଛେ। ଆଉ ଟିକଟକ୍, ଟିକଟକ୍, ଟିକଟକ୍ କରି କରି ଆମର୍ ବେକାର ହଉଛେ, ଟିକଟକ୍ ଆମକେ ପଏସା ନି ମିଲବାର୍। ତ ଫ୍ରେଣ୍ଡସ୍, ଇଠାନେ ଗୁଟେ କଥା ମୁଇଁ କହିଦେବାକେ ଚାହୁଁଛେଁ, ଇଆଜ୍ ପତେ ଆମର୍ କେନ୍ ସମ୍ବଲପୁରିଆକେ ଗୁଟେ ଆଦେ ସ୍ପନ୍ସରସିପ୍ ମିଲଲା ନା କେଁ, ଆଡଭର୍ଟାଇଜ୍ ଦେଖାବାକେ। ଏନ୍ତି ଛୋଟିଆ ଗୁଟେ ଚଷମା ଆଡଭର୍ଟାଇଜ୍ ଦେଖାବାକେ କିନେ ପଏସା ଦେଲା ନା କେଁ, ଏନ୍ତି କିନେ ସୋନାଟାର ଗୁଟେ ଛୋଟିଆ ଘଡ଼ି ଯେନ୍ଟା କି ଗୁଟେ ବ୍ରାଣ୍ଡ ଦେଲା ନା କେଁ, ଏନ୍ତି ପେନ୍ ବୋତଲ ଗୁଟେ କି ଯେନ୍ଟା କି ଇଟା ତ ପେନ୍ ବୋତଲ ନାଇଁ ସେ, ସ୍ପ୍ରାଇଟ୍ ବୋତଲ ହେ, ତ ପେନ୍ ବୋତଲ ଗୁଟେ ହେଲେ ଦେଲା ନା କେଁ ସେମାନକେ? ଏକ ଅନା ହେଲେ ନି ଦେବାର୍। ଖାଲି ଲାଇକ୍ ପାବା କାଜେ କାଦୋ ନେ ଘୁନଲୁଛ, କିନେ କେନ୍ତିକେ ଚଘି ଯାଉଛେ, କିନେ ମୁତି ଦଉଛେ, କିନେ ହଗି ଦଉଛେ, କିନେ ଡଟି କରବି ପାପା, କିନେ ବଡି କରବି ପାପା, କିନେ ଇଟା କରବି ପାପା, ସେଟା କରବି ପାପା ବୋଲୁଛ ଆରୁ ଟାଇମ୍ ୱେଷ୍ଟ କରୁଛ। ତ ଇଟା ତ ଥିଲା ଟିକଟକ୍। ତ ଏବେ ତମର ଇଚ୍ଛା, ଟିକଟକ୍ ବ୍ୟବହାର କରବ କି ନି କର ଯେ, ସେଟା ମୁଇଁ ନି ଜାନେ। ଫ୍ରେଣ୍ଡସ୍, ତ ଏବେ ଜାନମା ଆମେ ୟୁଟ୍ୟୁବ୍ ବାବଦ ନେ। YouTube is best. Yes, YouTube is best. ମୋର୍ ପାଖେ କାଣା ଥିଲା ଭାଇ, କିଛି ନା ନାଇଁ, ୟୁଟ୍ୟୁବ୍ ନୁ ଏକା ଇ ଯେନ୍ଟା କି 63,000 ଦେଲି ଆରୁ ଇ ଲାପଟପ୍ ଗୁଟେ ଘିନି ପାରଲି। ନି ହେଲେ ଏଚ୍ ପତେ ମୁଇଁ ବି ଟିକଟକ୍ ବନେଇ ବନେଇ ଥିଲେ, ଟିକଟକ୍ ବନାତି ଆରୁ ଟିଫିନ୍ ଧରି କରି ସକାଲ ନୁ ବାହାରି କରି ଯାତି ଆର୍ ଯେନ୍ଟା କି ଖରିଆର୍ ନେ ଖଟି କରି ଆସତି ଆର୍ କାଣା କରତି, ଟିକଟକ୍ ଦେଖତି ଆର୍ କାଣା କରତି, ଘରେ ନା ଥିତି। ଦିନକେ 150 ଟଙ୍କାଟେ ମିଲତା, ପୁରାପୁରି ସାନି ଘାଟି ହେଇଯାଉଥିତି। ତ ଫ୍ରେଣ୍ଡସ୍, ଇଟା ହଉଛେ ଟିକଟକ୍‌ର ପହେଲା, ଟିକଟକ୍ ନାଇଁ ସେ ୟୁଟ୍ୟୁବ୍‌ର ପ୍ରୁଫ୍। ତ ଇ ଲଗେ ଦେଖିପାରଲ। ତ ଫ୍ରେଣ୍ଡସ୍, ସ୍ପନ୍ସରସିପ୍‌ର ଯଦି କଥା କହେବି, ତ ଇଆଜ୍ ପତେ 10-15ଟା ସ୍ପନ୍ସରସିପ୍ ୟୁଟ୍ୟୁବ୍‌ରେ ମିଲି ସାରିଛେ। ନି ହେଲେ ବି ଟୋଟାଲ୍ ଯେନ୍ଟା କି 50,000 ଉପରେ ଯେନ୍ଟା କି ପଏସା ଦେଇଛନ୍, ବୋଇଲେ 50,000 ଉପରେ ତ ଦେଇଛନ୍ ଫ୍ରେଣ୍ଡସ୍। ଆଉ ଇଟା ସତ୍ କଥା ହେ। ଆର୍ ଗୁଟେ ସତ୍ କଥା କହେବି, ତ ଯଦି ଫ୍ରେଣ୍ଡସ୍ ଇ ଲଗେ କଥା କହେବି, ତ ଆପ୍ଲିକେସନ୍ ମନକର ଯଦି କଥା କହେବି, ତ ମୁଇଁ ଇଠାନେ ଆପଣମାନକେ ଯେନ୍ଟା କି ଉତ୍ସାହିତ କରବା କାଜେ, ୟୁଟ୍ୟୁବ୍ ଭିଡ଼ିଓ ବନାବା କାଜେ କରୁଛେଁ, ମୁଇଁ ଇଟା ଦେଖାବା କାଜେ ନିସେ, ଯେନ୍ଟା କି ଆପ୍ ମାନର କଥା ଯଦି କହେବି ତ 1 ଲାଖ ପାଖାପାଖି ଯେନ୍ଟା କି ରେଫରାଲ୍ ବୋନସ୍ ବି ମିଲିଯାଇଛେ। ଆର୍ ଜାନବାର ଅଛେ ବେଲେ ଓଡ଼ିଆ ଫାଷ୍ଟଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯାଇକରି ବି ଦେଖିନେବ, ପ୍ରୁଫ୍ ବି ଦେଖି ଦେଇଛେଁ। ଫ୍ରେଣ୍ଡସ୍, ତ ଏବେ ଜାନମା ୟୁଟ୍ୟୁବ୍ କେଁ ଯେ ବେଷ୍ଟ ହେ। ୟୁଟ୍ୟୁବ୍ ଗୁଟେ ଏନ୍ତି ପ୍ଲାଟଫର୍ମ ହେ, ଯେନ୍ତି କି ତମେ ଲଙ୍ଗ୍ ଲଙ୍ଗ୍ ଭିଡ଼ିଓ ବନେଇ ପାରବ, ଅନଲାଇନ୍ କ୍ଲାସ୍ କରି ପାରବ, କମେଡି ଭିଡ଼ିଓ ବନେଇ ପାରବ, କୁକିଂ କରି ପାରବ, ବ୍ଲଗିଂ କରି ପାରବ, ସବୁ କରି ପାରବ। ଆରୁ ୟୁଟ୍ୟୁବ୍‌ର ରୁଲ୍ ରେଗୁଲେସନ୍ ଅଛେ, ଇଥିରେ ଏନ୍ତି ବି ଆଡଲ୍ଟ କଣ୍ଟେଣ୍ଟ କି ଏନ୍ତି ଖାମଖିଆଲି କି ବେକାରିଆ ନି ପାହା। ତ ଫ୍ରେଣ୍ଡସ୍, ଇ ଲଗେ କେରି ମିନାତି ଅଛେ। କେରି ମିନାତି ହେଲା କାଣା, କେଁ ଚ୍ୟାନେଲ୍ ସେଟା? ସେ ରୋଷ୍ଟିଂ ଚ୍ୟାନେଲ୍। ରୋଷ୍ଟିଂ ଚ୍ୟାନେଲ୍‌ର ମାନେ ହଉଛେ ଗୁଏଲ୍ ଦି କରି ରୋଷ୍ଟ କରବାଟା। ଆଉ ରୋଷ୍ଟ କରବା ହିଁ କରବା। ବିବିକେ ଭାଇନ୍ସ, ତାର୍ ପରେ ଟେକ୍ନିକାଲ ଗୁରୁଜୀ, ମାଇ ସ୍ମାର୍ଟ ସପୋର୍ଟ, ଇମାନେ ହଉଛନ୍ ଆମର ଗୁଟେ ଗୁଟେ ବଡ଼ ବଡ଼ ୟୁଟ୍ୟୁବର। ଆର୍ ଇମାନଙ୍କର ଲଗନୁ ସବୁ ଏତ୍କେଲର ଯେନ୍ ୟୁଟ୍ୟୁବର ମାନେ ଆସିଛନ୍, ସେମାନେ ଶିଖିଛନ୍। ତ ଫ୍ରେଣ୍ଡସ୍, ଲକ୍ଷଦ୍ୱୀପ ଯେନ୍ ମାନେ ହେଲେ, ଇମାନେ ଗୁଟେ ପୁରାପୁରି ଭଲ୍ କାମ କରୁଛନ୍, କେତେ ପରିଶ୍ରମ କରୁଛନ୍ ଆରୁ ଭିଡ଼ିଓ ବନଉଛନ୍। ତ ଫ୍ରେଣ୍ଡସ୍, ଇ ୟୁଟ୍ୟୁବ୍‌ରେ କାଣା ମିଲସି? ପହେଲା ତ ତମର ସବସ୍କ୍ରାଇବର ଗେନ୍ ହେବା, ତାର୍ ପରେ ତମେ ଯେନ୍ ଯଦି ଭଲ୍ କଥା କି ପାଠ ପଢ଼ୁଛ ବେଲେ ତମର ମାଇଣ୍ଡ ବଢ଼ବା। ତାର୍ ପରେ ଫ୍ରେଣ୍ଡସ୍, କେଁ କରିପାରବ? ତ ଦେଖ, ଇ ୟୁଟ୍ୟୁବ୍‌ରେ କାଣା ହେବା? ତ ଇ ୟୁଟ୍ୟୁବ୍ ଦ୍ୱାରା କାଣା ତମେ ସେମିନାର ଫେମିନାର ହଉଛେ ବେଲେ କଲେଜରେ ବି ତମର କହି କହି କରି, କହି କହି କରି ତମର ଅଭ୍ୟାସ ହେଇଯିବା। ତାର୍ ପରେ ଫ୍ରେଣ୍ଡସ୍, ଇ ୟୁଟ୍ୟୁବ୍‌ରେ ଯେନ୍ଟା I contact, body language, ଯଦି କମେଡି କରୁଛ ବେଲେ କମେଡି ବି ଆସ୍ତେ ଆସ୍ତେ ବଢ଼ିଯିବା, ଇଟା ସେଟା ବଢ଼ିଯିବା। ତ ଫ୍ରେଣ୍ଡସ୍, ଇଟା ଖାଲି ସାଧାରଣ କଥା ହେ। ତ ଏବେ ଜାନମା ଆମେ ୟୁଟ୍ୟୁବ୍‌ରେ କେନ୍ତା କରି ପଇସା ମିଲି ପାରବା। ତ ଫ୍ରେଣ୍ଡସ୍, ଫାର୍ଷ୍ଟ କଥାଟା ଯଦି କହେବି, ତ ଆଡସେନ୍ସ। ଏଡସେନ୍ସରେ ଯେନ୍ଟା କି ପଇସା କମେଇ ପାରବ, ଯେନ୍ଟା କି ୟୁଏସ୍ ଡଲାରରେ ଆସିକରି କନଭର୍ଟ ହେଇକରି 21 ତାରିଖ ଦିନ ସିଧାସଳଖ ପାସବୁକ୍‌କେ ପଇସା ଆସବା, ଗରମା ଗରମ ଉଠେଇ କରି ନିକରି ଘର୍ ବନେଇ ପାରବ, ଦୁଆର ବନେଇ ପାରବ, ବିଜନେସ୍ କରିପାରବ। ହେଲେ ଟିକଟକ୍‌ରେ ନାଇଁ କରିପାର। ସେକେଣ୍ଡ କଥାଟା ଫ୍ରେଣ୍ଡ, ସ୍ପନ୍ସରସିପ୍ କରିପାରବ। ଯେନ୍ତା କି ମତେ ଇ ଗରିଲାପଡ଼ ମୁଇଁ ନାଇଁ କିଣିଥିର୍, ସ୍ପନ୍ସରସିପ୍ କରବା କାଜେ ଗରିଲାପଡ଼ ବାଲା ମତେ ଆମାଜନରୁ ପଠେଇ ଦେଇଥିଲା। ତାରପରେ ଦେଖ, ଯେନ୍ଟା କି ଆର୍ କେନ୍ଟା କଥା କହେମି, ତ ଆର୍ କେତେଟା ଅଛେ, ସେ ଜିନିଷ୍ ମାନେ ଦୂରେ ଦୂରେ ଅଛେ, ସେଟା ନାଇଁ ଆନିପାରେ। ତ ଆଉ କେତେଟା ଆପ୍ଲିକେସନ୍ ଅଛେ, ତ ସେମାନେ ସ୍ପନ୍ସରସିପ୍ ଦେବେ, ସେ ପଇସା ଦେଲା ପରେ ମୁଇଁ ସେଟାକେ ସ୍ପନ୍ସରସିପ୍‌ନୁ ପଇସା ପାଇପାରବି। ତାରପରେ ଦେଖ, ମୁଇଁ ତମକେ ଇ ଲାପଟପ୍, ମୁଇଁ ଏଚପିଟା, ଇଟା ଯେନ୍ଟା କି ସବକନୁ ବଢ଼ିଆ ଲାପଟପ୍ ହେ, ମୁଇଁ ଇଟାକେ କିଣିଥିଲି ଆମାଜନରୁ। ଇତାର ଲିଙ୍କ୍ ମୁଇଁ ଡିସ୍କ୍ରିପସନ୍‌ରେ ଦେଇ ଦେଇଛେଁ। ମୋର୍ ଲିଙ୍କ୍‌ରୁ ଯିକରି ତମେ ମାନେ କିଣ ବେଲେ, ଇତିନୁ ଯଦି 10-15ଟା ଲୋକ୍ କିଣୁଛତ୍ ବେଲେ, ଇତିନେ ମୋକେ 10-15 ହଜାର ବେନିଫିଟ୍ ହେଇଯିବା, ଯେନ୍ଟା କି କୁହାଯାଏସି ଏଫିଲିଏଟ୍ ମାର୍କେଟିଂ। ତାରପରେ ଫ୍ରେଣ୍ଡସ୍, ଯଦି କହେବି ତ ଦେଖ, ମୁଇଁ ମୋର୍ ଡିସ୍କ୍ରିପସନ୍ ବକ୍ସରେ ଇଂଲିଶ ଗ୍ରାମାର ବୁକ୍‌ର ଲିଙ୍କ୍ ଦେଇ ଦେଇଛେଁ, ଯିକରି କିଣି ନାହା। ତ ଇଟା ଗୁଟେ ହଉଛେ ଏଫିଲିଏଟ୍ ମାର୍କେଟିଂ। ତାରପରେ ମୁଇଁ ୟୁଟ୍ୟୁବ୍ କୋର୍ସ ବିକୁଛେଁ, ସେଲ୍ କରୁଛେଁ, ଯିକରି 299 ଟଙ୍କାରେ କିଣି ନାହା, ସେଟା ଗୁଟେ ହଉଛେ marketing, digital marketing, blogging, website, everything you can make in YouTube. ତ ସବୁ କିଛି ୟୁଟ୍ୟୁବରେ ବନେଇ ପାରବ, ଆର୍ ୟୁଟ୍ୟୁବରେ ସବୁ ଟ୍ରାଫିକ୍ ନେଇ ପାରବ ଅଲଗା ଅଲଗା ମିଡ଼ିଆକେ। ଆର୍ ଗୁଟେ କଥା କହୁଥିଲେ ଯେ ଟିକଟକର ମାନେ ଆମର ଏତେ ଫ୍ୟାନ୍ ଅଛନ୍, କାଣା ଆଇଜିଟିଭି, ଇନଷ୍ଟାଗ୍ରାମ, ଆଉ ଆମର ୟୁଟ୍ୟୁବର ମାନେ ନାଇଁ ହେ। ତ ଦେଖି ଯା, ତମର ଯେତେ ଥିଲେ ବି ୟୁଟ୍ୟୁବର ୟୁଟ୍ୟୁବର ହେ ଭାଇ, ଟିକଟକର ଟିକଟକର ହେ। ତ ଟିକଟକର ହେବାକେ ଟିକଟକର ଭଲ୍ ଲାଗୁଛେ କି ୟୁଟ୍ୟୁବ୍ ଭଲ୍ ଲାଗୁଛେ? ଦେଖ, ଟିକଟକରେ ଟାଇମ୍ ୱେଷ୍ଟ କରବାକେ ଭଲ୍ ଲାଗୁଛେ କି ୟୁଟ୍ୟୁବ୍‌ନୁ କିଛି ଶିଖବାକେ ଭଲ୍ ଲାଗୁଛେ, ସେଟା ତମର ଉପରେ ରହେଲା। ଆଉ ମୁଇଁ ଗୁଏଲ୍ ନାଇଁ ଦେ। ତ ଇ ଭିଡ଼ିଓ ବନାବାର ମକସଦଟା କାଣା ଯେ ଇ ଭିଡ଼ିଓ ବନାବାର ମୋର୍ କଥା ଯେ ମୋର୍ ସମ୍ବଲପୁରିଆ ଭାଇ ବହେନ୍ ମାନକେ, ମୋର୍ ବଲାଙ୍ଗୀରିଆ ଭାଇ ବହେନ୍ ମାନକେ, ସମ୍ବଲପୁରିଆ, ବଲାଙ୍ଗୀରିଆ, ବରଗଡ଼ିଆ, ନୂଆପଡ଼ିଆ, ଯେତେ ବି ଅଛ, କଳାହାଣ୍ଡିଆ, ଭବାନୀପାଟଣା, ସବୁ ଟିଟଲାଗଡ଼, ଯେତେ ବି ଅଛ ଭାଇ, ତ ସବୁ ଭଲ୍ କାମ୍ ଗୁଟେ କର ହୋ। ଏନ୍ତି ହେଥିରେ ଫେମସ୍ ହେବ କେଁ କହ? ଫେମସ୍ ହେବାକେ ବି ବହୁତ ଭଲ୍ ଲାଗ୍ବା। ଆଉ ୟୁଟ୍ୟୁବ୍‌କେ ଆସ, ୟୁଟ୍ୟୁବ୍‌ରେ କାମ୍ କର, ଧୈର୍ଯ୍ୟ ସହିତ କାମ୍ କର। ଆର୍ ମୁଇଁ ଗୁଟେ କଥା କହିଦେବାକେ ଚାହୁଁଛେଁ, ୟୁଟ୍ୟୁବ୍‌ନୁ ଆସବାର୍ ପହେଲାନୁ ପାଠ୍ ସାଠ୍ ବଢ଼ିଆ କରି ପଢ଼। ଆଉ ୟୁଟ୍ୟୁବ୍ ବି ସବୁ କିଛି ନି ସେ, ପାଠ୍ ସାଠ୍ ପଢ଼, ପାଠର୍ ପରେ ୟୁଟ୍ୟୁବ୍, ୟୁଟ୍ୟୁବର୍ ପରେ ଅଲଗା କିଛି ଅଛେ, ବ୍ଲଗିଂ ଫ୍ଲଗିଂ, ସେଟା ବି କରବାର। ବ୍ଲଗିଂ ଆଗଲି, ତାରପରେ ୟୁଟ୍ୟୁବ୍, ଇଟା ବି ଅଛେ। ତ ଫ୍ରେଣ୍ଡସ୍, ଇଟା ହିଁ କହେବାର୍ ଥିଲା। ତ ଟିକଟକ୍‌କେ ବାଏ ବାଏ କରିଦିଅ, ବାଏ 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 କରିଦିଅ, ଆଉ ୟୁଟ୍ୟୁବ୍‌କେ ହାଇ କର, ଆରୁ ୱେଲକମ୍ କର, ଇନଷ୍ଟଲ୍ କର, ଅପଡେଟ୍ କର, ଶିଖ। ହିନ୍ଦୀରେ ଗଦା ଗଦା ଭିଡ଼ିଓ ଅଛେ, ମିଲିଯିବା। ତ ଫ୍ରେଣ୍ଡସ୍, ଇଟା ହିଁ କହେବାର୍ ଥିଲା। ତ ଭିଡ଼ିଓଟା କେନ୍ତା ଲାଗଲା, ଭିଡ଼ିଓଟାକେ ସେୟାର କରବ, ଜନେଇଦେବ। ଭିଡ଼ିଓ ଖୁବ୍ ଲମ୍ବା ହେଇଯାଇଛେ କେନ୍? ଏତ୍କି କଥା ଏତ୍କି ଲମ୍ବା ହେଲେ ମୁଇଁ କେଁ କରବି ଭାଇ? ତ ପାଏନ୍ ପିଉଛେଁ, ରହୁଛେଁ, ଟେକ୍ କେୟାର, ବାଏ।